ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତାହେଲେ ଗୁଟେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ସେୟାର୍ କରିଦେବେ ଆଣ୍ଡ କମେଣ୍ଟ କରିଦେବେ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି। ଇନେ କିନି ସକାଲୁ ଉଠିକରି ମୁଇଁ ବୋଲେ ତ ଜୁଏ ଧରାନି, ଆର୍ କିନି ତାୱା ବସେଇଦେନି ଇନ, ଚକେଲ୍ କରମି ବୋଲିକରି ଗୁଲି କରି ଇନେ ଚକେଲ୍ କରମି, ଅଟା ଚକେଲ୍ ବୋଲେ ତ, ସେଥିର୍ଲାଗି। ତେନେ ମୁଇଁ ତେଲ୍ ଦେଇଦେନି ବୋଲେ ତ, ତେଲ୍ ଟିକେ ବେଶୀ ହେଇଯାଇଥିଲା, ସେଥିର୍ଲାଗି ମୁଇଁ ଟିଫିନ୍ ଡବାନେ ନିଥରେ ପକାନି ତେଲ୍‌କେ। ତ ଏନେ କିନି କୁକୁରା ପୁଟେ ବୋଲେ ତ ତରା ତରା ହେଇଯାଉଛେ ଖାଇବାର୍ ଲାଗି। ତ ଏନେ କିନି ମୁଇଁ ଚକେଲ୍ ବନେଇ ପକାନି। ତା ଆମ ଘରେ ତ କେତେ କୁକୁରା, ତ କିନି ଦେଶୀ କୁକୁରା କହ କି ଗାଁ ଗଡ଼ା ଆସ୍ବାର୍ ଲାଗି କିନି, କୁକୁରା ପୁଟେ ନି ଥିଲେ କି ଗୁଟେ ଆସ୍ଲା ବେଲେ ଗାଁ କେନ୍ତା କରି ଖାଇବାକେ ଦେବ କହ? ସେଥିର୍ଲାଗି ଦେଶୀ କୁକୁରା। ଆରୁ ଆମେ ଖେତେ ରହେସୁଁ ବୋଲିକରି ଏକା କିନି ଦେଶୀ କୁକୁରା ରଖିଛୁଁ ବୋଲେ ତ, ଗାଁରେ ଥିଲେ କିଏ ରଖୁଛେ କହ? ଜାଗା କେନେ ଯେ ସେମାନେ ବିଚରେ ଚରବେ କି ଖାଇବେ ରହିବେ? ଗାଁରେ କିଏ ରଖିପାରବା? ଖେତେ ଅଛୁଁ ବୋଲି ରଖିଛୁଁ କହ ହେଲେ। ତ ଇନେ କିନି ସେ କୁକୁରା ଦେଖୁନ୍ କେନ୍ତା ଜୁଗିଛେ। ତ ଇନେ କିନି ମୋର୍ ବୁହେନ୍ ଆନ୍ଲା ଆଉ ତାର୍ ସାଙ୍ଗେ ଗୁଟେ ଚାହା ବନେଇଥିନି ଆର୍ ରଖିଥିନି ବୋଲେ ତ, ଇନେ ମୋର୍ ବୁହେନ୍ ଆନିକରି କିନି ଚାହାକେ ଡାବି ଦେଲା। ତ ଇନେ ମୁଇଁ ଚକେଲ୍ ବନଉଛେଁ, ତ ମୁଇଁ ଇଆଡ଼େ କିନି ଖାଇବାର୍ ଲାଗି ତରା ତରା ହେଇଯାଉଛନ୍। ତ ମୋର୍ ବୁହେନ୍ ବି କିନି ଜଲ୍ଦି ଜଲ୍ଦି ବନେଇଦେ ବୋଲୁଛେ। ଇନେ ମୁଇଁ କୁକୁରାକେ ଖେଦି ପକଉଛେଁ, ଜୁଏକେ ଜାଲି ପକଉଛେଁ। ତ ବର୍ଷା ମାସେ ଜାନିଛନ୍, କିନି ଜଲେ ବି ନାଇଁ ଜୁଏ ବୋଲେ ତ, ପୁରା କୁହୁଲୁଥିସି ନ। ମୁଇଁ ତ କିନି ବିତ୍ ବିତା ହେଇଯାଏସି, ଜୁଏ ଜାଲି ଜାଲି ପୁରା କୁହୁଲା କୁହୁଲା ହେଇଯାଉଥିସି। ମୋର୍ ହାତେ କେନ୍ତା ଯେ କିନି ଜୁଏ ବି ଭଲ୍ସେ ନାଇଁ ଜଲେ, ଜାନିଛନ୍ କିନି। ତ କିନି ମୁଇଁ ଜୁଏ ଧରାଲେ କିନି ଏନ୍ତା ମାସେ କେତେ ଟାଇମ୍ ଲାଗ୍ସି ପୁରା ଯେ ନି କହନା, ବହୁତ୍ ଟାଇମ୍ ହେଇଯାଏସି ଜୁଏ ଧରାବାର୍ ଲାଗି। ତ କିନି ହେଥିର୍ଲାଗି ମୋର୍ ମା'କେ କିନି ମୁଇଁ ଧରେଇ କରସିଁ। ତ ଆଜି କିନି ମୋର୍ ବୁହେନ୍ ଜୁଏ ଧରେଇଦେଲା। ମୁଇଁ ତ ଜୁଏ ବହୁତ୍ ଟାଇମ୍ ଲାଗ୍ସି କିନି ଜୁଏ ଧରାବାର୍ ଲାଗି, ସେଥିର୍ ଲାଗି। ତ ଇନେ ମୁଇଁ ପଟେ ଚକେଲ୍ ବନେଇ ପକାନି ନ ବୋଲେ ତ, ଇନେ ଆର୍ ପଟେ ବନଉଛେଁ। ତ କିନି ମୋର୍ ଭାଇ କିନି ଜଲ୍ଦି ଜଲ୍ଦି ତରା ତରା ହେଇଯାଉଛେ ଖାଇବାର୍ ଲାଗି। ମୁଇଁ କିନି କାଲି ରାତି ବୋଲେ ତ ଭାତ୍ ନି ଖାଇନ, ଭାତ୍ ଥୁଇ ଦେଇଥିନି ଶୁଖା ଭାତ୍ ତାର୍ ତୁନ୍ କିନି। ତ ମୋର୍ ମା ଗାଲି ଦେବେ ବୋଲିକରି ଆନିକରି ମୁଇଁ ଯେନେ ଶୁଇସି ସେନେ ଥୁଇ ଦେଇଥିନି। ହେଲେ ମୋର୍ ଭାଇ କେନ୍ତା ଦେଖା ପାଏଲା ଯେ କିନି ସକାଲୁ ଉଠିକରି ବୋଲେ ତ ଛତ୍ ଉପର୍‌କେ ନେଇକରି ସେ ଶୁଖା ଭାତ୍‌କେ ଖାଇ ଦେଇଥିଲାନ। ଆଉ ଏନେ କିନି ଭାତ୍ ବି ଖାଇ ସାରଲାନ, ହେଲେ କିନି ବାସି ଭାତ୍ ନାଇଁ ଖାଇବୁ ବୋଲେ ମନା କଲେ ବି ନାଇଁ ମାନେ, ଖାଇଦେସି। ତ କିନି ଏନେ କିନି ଚକେଲ୍ ଖାଇବାର୍ ଲାଗି ବି ତରା ତରା ହେଇଗଲାନ, ଜୁଗିଛେ ଚକେଲ୍ ଖାଇବାର୍ ଲାଗି। ତ ମୁଇଁ ଏନେ କିନି ସବୁ କରି ସାରସି ଆଉ ଦେମି ବୋଏନି। ଆର୍ ଏନେ କିନି ଜୁଏକେ ଟିକେ ଘିଚିଦେନି ବୋଲେ ତ, ଜୁଏ ବହୁତ୍ ଜଲିଥିଲା ଯେ କିନି ପୁଡ଼ଲା ଭଲିଆ ହେଇଯାଉଥିଲା ପିଠା, ସେଥିର୍ ଲାଗି ମୁଇଁ ଜୁଏକେ ଘିଚି ପକାନି। ଏନେ କିନି ଅଲରେଡ଼ି ଚକେଲ୍ ହେଇଗଲା, ତ ଓହ୍ଲେଇ ପକାନି ଚକେଲ୍‌କେ ଆର୍ ତାୱାକେ। ତ ଏନେ ମୁଇଁ କିନି ଗଞ୍ଜ ମାଜି କରି ଆନ୍‌ନି, ଆର୍ କିନି ପାଏନ୍ ଟିକେ ଆନ୍‌ନି, ବସେଇଦେନି, କାଠ ଖଣି ଏବେ ଆନ୍‌ନି, ଆର୍ ଇନେ ଚୁଲ୍ହି ଲଗେଇ ଦଉଛେଁ ବୋଲେ ତ, ଆର୍ ଜୁଏକେ ଫୁକିଦେମି ଟିକେ। ତାପରେ କିନି ଏନେ ଜୁଏ ଫୁକିଛେଁ। ଜୁଏ ତ ଫୁକୁଥିବନ, ଜଲେନି ବର୍ଷା ମାସେ। ଏଇଟା ତ କଙ୍କଡ଼ୋ ଯେନ୍ ଦେଖୁନ୍ କଙ୍କଡ଼ୋ, ତ ଏଇଟା କିନି କଙ୍କଡ଼ୋ ଗଛ୍। ତ ଆମର୍ ଇନେ ତ ବହୁତ ସାରା କଙ୍କଡ଼ୋ ଗଛ୍ ଅଛି ବୋଲେ ତ, ସେଥିର୍ଲାଗି କିନି ଆଜି କଙ୍କଡ଼ୋ ଶାଗ୍ ଟିକେ ରାନ୍ଧମା ବୋଲିକରି ଭାବ୍‌ନି। ଆଉ କିନି କଙ୍କଡ଼ୋ ଶାଗ୍ ଏବେ ଏଇଟା ତୁଲୁଛେଁ ମୁଇଁ। ତ ଗୁଟେ ହାତେ ମୋବାଇଲ୍‌କେ ଧରିଛେଁ ଆଉ ଗୁଟେ ହାତେ କଙ୍କଡ଼ୋ ଶାଗ୍ ତୁଲୁଛେଁ ବୋଲେ ତ। ତ ଆଜି କଙ୍କଡ଼ୋ ଶାଗ୍ ହେବା। ତ ଆପଣମାନେ ଏଇ ଶାଗ୍‌କେ କାଏଁ ଶାଗ୍ କହେସନ୍, କମେଣ୍ଟରେ କହେବେ। ତ ଦେଖୁନ୍, କେତେ ଜଲ୍ଦି ମୁଇଁ ଏତେ ଶାଗ୍ ତୁଲି ପକାନି। ତ ସେଟା କଥା। ତ ଏନେ କଙ୍କଡ଼ୋ ଶାଗ୍ ତୁଲି ତୁଲି କିନି ମୋବାଇଲ୍‌କେ ଟିକେ ଦେଖୁଛେଁ। ତ ମୁଇଁ ଡେବ୍ରି ହାତେ ଟିକେ ଠିକ୍ ସେ ମୋବାଇଲ୍ ନି ଧରି ପାରେ କିନି, ହେଥିର୍ ଲାଗି। ତ ଏନେ କିନି କଙ୍କଡ଼ୋ ଶାଗ୍ କାଟି କୁଟା ଦେନି ଆର୍ କିନି ସିଝେଇ ପକାନି ନ। ତ କାଟ୍‌ଲା ବେଲେ କିନି ମୁଇଁ ଭିଡ଼ିଓରେ ନାଇଁ ଦେଖାନି ନ, ଟାଇମ୍ ନାଇଁ ହେଲା ଯେ। ଏନେ ତାପରେ କିନି ମୁଇଁ ତେଲ୍ ଟିକେ ଦେଇଦେନି। ତେଲ୍ ଟିକେ ଦେଇକରି କିନି ଏନେ ସୁର୍ସୋ ମିର୍ଚା ଟିକେ ଆନିକରି ଲଗେଇଦେମି। ଏବେ ଖୁଟି ଦଉଛେଁ ସୁର୍ସୋ ମିର୍ଚାକେ। ହଁ, ହଁ। ନେ ମୋର୍ ମା ଡାକିଦେଲେ ବୋଲେ ତ, ସେଥିର୍ଲାଗି ମୁଇଁ ହଁ ହଁ ବୋଲିଦେନି। ଏନେ କିନି ଫେପଲ୍‌କେ ଟିକେ ମୁଇଁ କାଢ଼ି ପକାନି, କାରଣ କିନି ଆମେ କିନି ଟୁଲ୍ ତେ ରାନ୍ଧସୁଁ ବୋଲେ ତ ଆମର୍ ଘର୍ ତ ମହୁଲ୍ ଗଛ୍ ବହୁତ୍‌ଟେ ଅଛେ, ତ ଟୁଲ୍ ଲେଖା ହେସି ଆମର୍ ଠାନେ। ତ ଆମେ ସବୁବେଲେ ଟୁଲ୍ ତେ ଲେଖା ରାନ୍ଧସୁଁ। ତ ଯଦି ପିଠା ପଣା କି କାଣା ବନାଲେ ଯାଇକିରି କିନି ଆମେ ଅଲଗା ତେଲ୍ ୟୁଜ୍ କରସୁଁ ବୋଲେ ତ, ନାହେଲେ କିନି ଇ ଟୁଲ୍ ତେଲ୍‌ରେ ସବୁବେଲେ ୟୁଜ୍ କରସୁଁ। ସବୁବେଲେ ଆମର୍ ପାଖେ ଟୁଲ୍ ତେଲ୍ ଏକା ବହୁତ୍ ସାରା ଥିସି। ତ ଇନେ ମୁଇଁ ଉଇଲ୍‌କେ ଭାଜି ପକାନି। ତ ଇଆଡ଼େ କିନି ମୋର୍ ମା କହୁଥିଲେ ମୋର୍ ଦାଁତ୍ ଚେଉଁଛେ ବୋଲିକରି, ତ କିନି ଇନେ ଉଷୋ ମିଲସି ବୋଲି ମୁଇଁ କହିଦଉଥିନି। ତ ଇନେ କିନି ମୁଇଁ ନୁନ୍ ବି ଲଗେଇ ପକାନି। ତ ଆମର୍ ପଲ୍ହା ବି ନି ଆଙ୍କିଲା ବୋଲି ମୋର୍ ମା କହୁଥିଲେ। ତ ଖାଲି ମୁଇଁ ଇନେ କିନି ହୁଁକାର୍ ଦଉଥିନି ହଁ ହଁ ବୋଲିକରି। ସବୁ ଉହ୍ଲେଇ ନେଲା, ବହୁତ୍‌ଟେ ବର୍ଷା ହେଲା ଯେ ବୋଲିକରି କହୁଥିଲେ। ତ ଇନେ କିନି ଶାଗ୍‌କେ ମୁଇଁ ଭାଜି ପକାନି, ଭାଜି ପକାନି ବୋଲେ ତ ଆରୁ ଶାଗ୍‌କେ ଟିକେ ଭାଜି ପକାନି ଉଇଲ୍ ସାଙ୍ଗେ। ଏବେ ଶାଗ୍ ହେଇଗଲେ ମୁଇଁ ଶାଗ୍‌କେ ଖାଲି କରିଦେମି କରେଇଟାକେ। ଆଉ କିନି ଆଲୁ ଟିକେ କାଟି ଦେଇଛେଁ ବୋଲେ ତ, କାରଣ ମୋର୍ ଭାଇ କିନି ନାଇଁ ଖାଏ ଶାଗ୍, ସେଥିର୍ ଲାଗି କିନି ଆଲୁ ପାଏନ୍‌କେ ନିଥରେ ଦଉଥିନି ଆରୁ ଅଲଗା ପାନି ଟିକେ ଦଉଥିନି। ତ ଦେଖୁନ୍ ଆଲୁ, ତ ଏଇଟା ମୋର୍ ଭାଇର୍ ଲାଗି ଆଲୁ ଭାଜା ହେବା। ଇନେ ମୋର୍ ମା ଆସ୍ଲେ, ନୁନ୍ ଡବା ଟିକେ ଦେ ବୋଲି କହେଲେ, ତ ନୁନ୍ ଡବା ଦେଇ ଦଉଥିନି। ତ ଏନେ କିନି କୁକୁରା ତଲ୍ ଉପର୍ ହେଇକରି ଦେଖୁନ୍ ଘିଚି ଉଲ୍ଚି ଖାଇଦେବାର୍ ବେଲ୍‌ନି। ତ ଏନେ ମୁଇଁ ଉହ୍ଲେଇ ପକାନି, ତାପରେ କିନି ଖାଲି କରିଦେନି କରେଇକେ, ଫେର୍ ଟିକେ ତେଲ୍ ଦେଇଦେନି ଇଠାନେ। ଆର୍ ଜୁଏ କିନି ବହୁତ୍‌ଟେ ଏବେ ଜଲିଗଲା। ତ ଏନେ ମୁଇଁ ସୁର୍ଷୋ ମିର୍ଚାକେ ଲଗେଇ ପକାମି। ତ ଏନେ ସୁର୍ଷୋ ମିର୍ଚାକେ ମୁଇଁ ଅଲରେଡ଼ି ଲଗେଇ ପକାନି। ତାପରେ ଏନେ ଛିଚ୍କୁଥିଲା ସୁର୍ଷୋ ବୋଲେ ତ, ସେଥିର୍ଲାଗି ମୁଇଁ କିନି ଧୁରିଆକେ ଘିଚି ଦେଉଥିନି, କାରଣ ଡର୍ ଲାଗ୍ସି କହ ଆଁକେ ମୁକା ଛିଚ୍କି ହେବା ସୁର୍ଷୋ ବୋଲିକରି। ସେଥିର୍ଲାଗି ମୁଇଁ କିନି ମିର୍ଚା ଆର୍ ସୁର୍ଷୋ ଲଗାଲେ ଏତେ ଦୂର୍ ଘୁଚି ଯାଏସିଁ, ପୁରା ଫୁଟିଯିବା ବୋଲିକରି। ଆର୍ ଏନେ କିନି ଜୁଏକେ କାଢ଼ି ଦେଇଛେଁ, ଜୁଏ ଜଲ୍‌ଲେ ବେଶୀ ପୋଡ଼ିଯିବା ବୋଲିକରି। ଆର୍ ଏନେ ମୁଇଁ ଆଲୁକେ ଟିକେ ଘାଣ୍ଟି ପକାନି। ଆଉ ଦେଖି ଦେଖୁଥିନି ଭିଡିଓ ହଉଛେ କିନି ବୋଲିକରି। ଆର୍ ତାପରେ ଏନେ ଜୁଏକେ ମୁଇଁ ଲିଭେଇ ପକାନି, ହେଇଯିବା ବୋଲିକରି। ତ ସିଆଡ଼େ ମୁଇଁ ହସୁଥିନି ବୋଲେ ତ ମୋର୍ ମା କାଁ କାଣା କହୁଥିଲା ଯେ ମତେ ହସା ଲାଗଲା ଯେ। ତ ଏନେ ମୁଇଁ ନୁନ୍‌କେ ବି ଲଗେଇ ପକାନି ବୋଲେ ତ ନୁନ୍ ଲଗେଇଦେନି, ଘାଣ୍ଟିଦେନି ଟିକେ। ଇଆଡ଼େ କିନି ହେତ୍‌କେ ହଲ୍‌ଦି ଡବା ଆନ୍‌ନି, କାରଣ କିନି ଛୋଟ୍ ଜାଗା ବୋଲେ ତ ସୁବିଧା ନି ହୁଏ ଟିକେ, ତ ସେଥିର୍ ଲାଗି ସବୁ ନି ଦିଶେ ଭିଡିଓରେ। ଡବା ଡୁବି କେନେ କାଣା ଥୁଆ ହେଇଛେ ସେ ସବୁ ନି ଦିଶେ ବୋଲେ କିନି ଆମର୍ ରାନ୍ଧବାର୍ ଜାଗା ଛୋଟ୍ ଜାଗା ବୋଲେ ତ ଇଆଡ଼େ ଯିବା ଆସ୍‌ବାର୍ କରୁଥିବେ, ଇଆଡ଼େ ବର୍ଷା ବି ହଉଛେ, ସେଥିର୍ ଲାଗି କିନି ରଖବାର୍ ସୁବିଧା ନାଇନ, ତ ସେଥିର୍ ଲାଗି କିନି ଅଧା ଦିଶସି। ଏନେ କିନି ମୁଇଁ ଡାବି ଡୁବା ଦେନି, ହଲ୍‌ଦି ହୁଲ୍ଦା ଲଗେଇ ଲୁଗା ଦେଇକରି, ଆର୍ ଆଲୁ ରେଡି ହେଇଗଲା। ଏନେ ଭାତ୍।